ଦେଖ, ଆପଣମାନେ ପଞ୍ଚୁ ଭାଇ ପାଣ୍ଡେ ତାକର୍ ପିତୃ ଶ୍ରାଦ୍ଧ କରବାର୍ ଲାଗି ଗୁଟେ ଗଳ୍ପଟେ କହୁଛେଁ, ଠିକ୍ ହିସାବେ ଆପଣମାନେ ଶୁନବେ, ଗୁଟେ ଭଜନଟେ ଗାଇକରି। ପତିତ ପାବନ ବାନା ଆଉ କେତେ ବେଲକୁ, ଭାସି ଗଲି ଭବ ଜଲେ ଗୋ ନାବ ଦିଅ କୂଳକୁ। ଲକ୍ଷେ ଯୋଜନରେ ଗଜ ଡାକ ଦେଲା ତୁମଙ୍କୁ, ଚକ୍ର ପେଶି ନଗ୍ର ନାସି ଉଦ୍ଧାରିଲ ତାହାଙ୍କୁ। ଗୁରୁ ମହିମା ଅଲେଖ। ଶୁନ, ଯେତେବଲ୍ ତାକର୍ ଭାରତ ଯୁଦ୍ଧରେ ଜିତି ଜୁତାକରି ଯାଇକରି ଯେତେବଲ୍ ତାକର୍ ଥାଇ ହେଇ ରହେଲେ, ଯୁଧିଷ୍ଠିର ଦେବ ବୋଇଲେ, ବାବୁରେ, ଆମେ ସବୁ ତ ନାଲା, ଆମର୍ ମା ମୁଇଁ ଯାହା ଥିଲେ ସବୁ ସ୍ୱର୍ଗବାସୀ ହେଇଗଲେ, ଆମେ ପିତୃ ଶ୍ରାଦ୍ଧଟେ କର୍ମା ବୋଲି ତାକର୍ ଯେତେ ବନ୍ଧୁ ସନ୍ଧି ଲୁକ ବାକ ସମକୁ ଡାକିକରି ଜମାଲେ। ଜମାଲେ କି ଯୁଧିଷ୍ଠିର ଦେବ ବୋଇଲେ ପଞ୍ଚୁ ଭାଇ ପାଣ୍ଡବକେ, ଚାରି ଭାଇକେ, ପିଲେ, ଏତ୍କି ତ ଆମେ ଜମାମା, ଯ, ସଭେ ଗଣ୍ଡା ପଟେ ପଟେ ଆନବ, ବନେ ଭୁଜିଟେ ଦେମା ଆର୍ ଖୁଏଇ ପିଏଇକରି ଶାନ୍ତି ଭାବେ ବଟାମା ବୋଇଲେ। ଭୀମ୍ ଗଲା ଫାଲେକେ, ନକୁଲ୍ ଗଲା ଫାଲେକେ, ସହଦେବ୍ ଗଲା ଫାଲେକେ, ଚାରି ଭାଇ ଚାରି ଆଡ଼କେ ଗଲେ। ସହଦେବ୍ ଯେନ୍ ଦିଗ୍କେ ଯାଇଛେ, ନୁରି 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 ଗଲା, ଗୁଟେ ଅରଣ୍ୟ ଜଙ୍ଗଲ ଭିତରକେ ସମି ଗଲା, ଆର୍ ଗୁଟେ ନଏଦ୍ କୂଲ୍କେ ପଲେଇଗଲା। ସେ ନଏଦ୍ ନକେ ଯେତେବେଲେ ପଲେଇଗଲା, ସେନ ଗୁଟେ ଅସୁରଟେ ଦେଖି ପାଏଲା। ଅସୁରଟେ ଯେତେବେଲେ ଦେଖି ପାଏଲା, ଅର୍ଜୁନକେ ଛେକିଦେଲା। ଅର୍ଜୁନକେ ଯେତେବେଲେ ଛେକିଦେଲା, ତତେ ମୁଇଁ ବୁଦ୍ଧି ଦିନୁ ଖାଏବାର୍ ନି ପାଏବାର୍, ମୋର୍ ଆଧାରଟେ ଆସିଗଲୁ, ତତେ ମୁଇଁ ଖାଏମି ବଏଲା। ନକୁଲ୍ ବଏଲା, ଖାଏବାର୍ଟା ଖାଏବୁ, ଆମେ ଗୁଟେ ପିତୃ ଶ୍ରାଦ୍ଧଟେ କରବାର୍ ଲାଗି ପରଦି କାଲ୍କେ ଜମ୍ବେ, ଖାଲି ଦିନେ ମତେ ଛାଡ଼ି ଦେତୁ ବଏଲେ, ମୁଇଁ ଆଏଲେ ତୁଇ ଖାଏତୁ। ଆରୁ ମତେ ଯଦି ବି ନ ଖାଇଦେବୁ, ସେ ଯାତ୍ରାଟା ଆରମ୍ଭ ନି ହୁଏନ ବଲି ଅସୁରକେ ନକୁଲ୍ କହେଲା। ଇ ଯେତେବେଲେ କହେଲା, ଅସୁରକେ ଦେଖି ଦଉଛେ, ପସନ୍ଦ ପିଲାଟେ ଆଏ, ଇଟାକେ ପୋ କରତି କେଁ ବୋଲି ଘାଏ ଭାବି ଦଉଛେ, ଘାଏ ଖାଏତି କେଁ ବୋଲି ଭାବି ଦଉଛେ। ଆରୁ ସେନୁ ଲାଙ୍ଗ ହେଇ ଯେତେବେଲେ ଆକୁଲ ବିକୁଲ କଲା, କେତେବେଲକେ ଆଏବୁ କହ, ଆମର୍ ଯାତ୍ରା ସରିଗଲେ ପିତୃ ଶ୍ରାଦ୍ଧ, ଆମେ ଆଏମୁ, ମୁଇଁ ଆଏମି ବୋଲି ସେନ ସତ୍ କଲା ଅସୁରନୁ ଆରୁ ଗଲା। ଗଲା କି ସେ ତିନି ଭାଇ ତିନ୍ ପଟ ଆନିକରି ସେନ ସବୁ ଲୋକ୍ ଜମିଛନ୍, ଏଇ ଟିକେ ଅନ୍ଧରିଆ ପୁହଞ୍ଚିଲା। ଯୁଧିଷ୍ଠିର ବଏଲା, କାଁ କରୁଥିଲୁ ରେ? କାଁ କରମି ଦଦା, ମତେ ଏନ୍ତା ବିପଦଟେ ପଡ଼ିଗଲା ଯେ ମୁଇଁ ତ ନି ଆଇଥିତି। ସେନ ଆକୁଲ ବିକୁଲ କରିକି ସତ୍ ଜବାବ କରି କୁରା କରି ମୁଇଁ ଆଇଛେଁ, ନହେଲେ ମତେ ଅସୁର ଖାଇ ଦେଇଥିତା। ହଁ, ଯାହା ବି ହଉ, ଅସୁରନୁ ତୁଇ ସତ୍ କରି କୁରା କରି ଆଇଛୁ ତ, ଆମର୍ ଯାତ୍ରାଟା ହଉ ବଏଲା। ସକାଲ ପାଏଲା, ତାକର୍ ପିତୃ ଶ୍ରାଦ୍ଧ ସୁଦ୍ଧା କରି କୁରା ଦେଲେ। ଆରେ ଯେ ସହଦେବ ବଏଲା, ନକୁଲ, ମୁଇଁ ଯଉଛେଁ ବଏଲା। ହରେ ଭକୁଆ, ତୁଇ ତ ଠକିକରି ପଲେଇ ଆଇଲୁ ନ, ଆର୍ ଫେର୍ ସେ ମରବାର୍ ଲାଗି ଯଉଛୁ, ତୁଇ ନି ଯା, ତୁଇ ରହିଯା ଘରେ। ବୁଚୁଡ଼ି ତ ଆଇଲୁ ନା, ଆର୍ କାହିଁ ଯିବୁ? ନାଇଁ, ନାଇଁ, ମୋର୍ ଜୀବନରେ ବି ମୁଇଁ ଅସତ୍ ନି ହୁଏ, ମୋର୍ ଜୀବନ ଯଉ, ଆର୍ ମତେ ଖାଉ, ମୁଇଁ କାହାର୍ କଥା ନି ମାନେ ବଏଲା। ଆରୁ ଟିଆ ତ ଦେଇଛେ ବଏଲା, ଆର୍ ଖସ୍ ଖସ୍ ପଲାଲା। ଖସ୍ ଖସ୍ ଯେତେବେଲେ ପଲାଲା, ଯୁଧିଷ୍ଠିର ଦେବ ବଏଲେ, ଆଦେ ଉହାତି ଉହାତି ତାର୍ ଜୀବନ ପଲେଇ ଯିବା, ମହା ମୁସ୍କିଲ୍ ହେଲା, କେନ୍ତା କରସି ବଏଲା। ଆର୍ ଭୀମକେ ବଏଲା, ଏ ଭାଇ, ଆ ତ ଆ, ଆ, ହେ ନି ମାନୁଛେ, ଇତାର୍ ସାଙ୍ଗେ ଯା। ଆର୍ ଯେନ୍ ଅସୁର୍ ଇତାକେ ଖାଇମି ବୋଲିଛେ, ତାହାକେ ଧରିକି କିନ୍ଧେଇ ଦେବୁ ଆର୍ ପଲେଇ ଆଇବୁ, ଆର୍ ଇତାକେ ଧରିକିରି ଭାଗି ଆଇବୁ ବଏଲା। ଠିକ୍ କହୁଛୁ ବଏଲା, ତାର୍ କଥା ମାନଲା, ଆରୁ ନକୁଲର୍ ପଛେ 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 ଇ ଗଲା। ଗଲା ଯେନ୍ତାକି ଯେନ୍ ଠାନେ ସେ ଅସୁର୍ ବାଟ୍ ଦେଖୁଛେ, ଇ ଯେତେବେଲେ ଗଲା କି ଅସୁର୍ ଉସତ୍ ହଉଛେ, ଆର୍ ଖାଏବାର୍ ଲାଗି ତାହାକେ ଆଶା କରିକିରି ଅଛେ ବଲକେ ଭୀମ୍ ଦେଖି ପାଏଲା ଅସୁର୍କେ। ଅସୁର୍କେ ଯେତେବେଲେ ଦେଖି ପାଏଲା, ଚକି ମାରିକିରି ଅସୁରର୍ ପଛ୍ ଆଡ଼କେ ପଲେଇଗଲା। ଅସୁରର୍ ପଛ୍ ଆଡ଼କେ ଯେତେବେଲେ ପଲେଇଗଲା, ନକୁଲ୍ ଠିଆ ହେଇଛେ। ଆରୁ ବଏଲା, ବାବୁରେ, ତୁଇ ଆଇଲୁ ସତ୍କେ ମନିକରି, ତତେ ମୁଇଁ ଆର୍ ନି ଖାଏନ। ଖାଇଥିତି, ଆର୍ ନି ଖାଏନ, ତୁଇ ମୋର୍ ପୁଅ ହେଇଗଲୁ। କେତେ ନି କେତେ ଲୋକକେ ଖାଇକେ ସାଜୋ ବାଜୋ ରଖିଛେ, କଙ୍କର୍, ବାସୁତା, ତାର୍ ହାର୍ ମାଲ୍, ତାହାକେ ଯେତେ ସାଜୋ ରଖିଥିଲା ପିନ୍ଧିଦେଲା ଯେ ଏନ୍ତା ଡିଜାଇନ୍ ଦିଶିଗଲା ଯେ ଅଡ଼ୁଆଟା, ତୁଇ ମାସକ ଥରେ ଲେଖା ନଉଥିବୁ, ତ ତତେ ମୁଇଁ ସଉକି କରିକିରି ପୁଅ କଲି, ତୁଇ ପଲା ବଏଲା। ଭୀମ୍ ସବୁକେ ଦେଖୁଛେ, ଆର୍ ତାହାକେ ନି ଖେଁ ଆରୁ ବଟେଇ ଦେଲା। ବଟେଇ ଦେଲା କି ଯେନ୍ତା ସେ ପଲେଇ ଗଲା କି ଭୀମ୍ ପଛେ ପଛେ ଆଏଲା। ଏ ଯେ ଦୁଇ ଭାଇ ଘରକେ ଗଲେ, ଦେଖିଦେଲେ କି ଚାରି ଭାଇ ତ ସାଜ ପିନ୍ଧିଦେଇଛେ ଯେ ଏକ ନମ୍ବର। ଆର୍ ବଢ଼ିଆ ଦିଶୁଛେ। କାଣା ହେଲା? ନାଇଁ, ମତେ ପୁଷ୍ପୁତର୍ କଲା, ଆର୍ ସେ ଅସୁର୍ ପୁଅ କଲା, ଆର୍ ସବୁ ସାଜ ଦେଲା। ମତେ ନି ଖାଇ, ତତେ ନି ଖାଇଦେଲେ ବି ପଲେଇ ଯିତୁ, ମୁଇଁ ପଠେଇଦେଲି। ଭୀମ୍ ସାଙ୍ଗେ ସେନ ରହେଲେ ପଞ୍ଚୁ ପାଣ୍ଡବ, ତାକର୍ ଯାତ୍ରା ଯୁତି ସରିଗଲା, ସେମାନେ ଆଜକେ ସ୍ୱର୍ଗପୁରକେ ଗଲେ, ମୋର୍ ଗୁଟେ ଗଳ୍ପ ସରିଗଲା।